ଆଚ୍ଛା, ଡବଲ ଧଡ଼ି। କେତେ ଦାମ ରଖିଛନ୍? 2400। ମାତ୍ର 2400ରେ ଡବଲ ଧଡ଼ି? ହଁ। ଆରେ ୱା, ମଝିରେ ତ ସବଟା କାମ ହେଇଛେ। ହଁ। ଆରେ ୱା, 2800 ଗଲା, 2700 ଗଲା, ଆସିଗଲା 2400 ଟଙ୍କାରେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ। ଦେଖୁନ୍ କଲେକ୍ସନ। ତ ସାଙ୍ଗମାନେ, ଆଜିର ଭିଡିଓ ପୁରା କମାଲ ଧମାଲ ବବାଲ ସବୁ କିଛି ହେଇଯିବା। ଆପଣମାନେ ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ କରି ଭିଡିଓର ଲାଷ୍ଟରେ ଗୁଟେ ପ୍ୟାରା ସା କମେଣ୍ଟ କରି ଜଣାବେ ଆଜିର ଭିଡିଓ କେନ୍ତା ଲାଗଲା। ତ ଆପଣମାନେ ଥମ୍ବନେଲ ଦେଖିକି ଜାନି ସାରିଛନ୍, ଆଜି ଆମେ ଦେଖମା ରୀନା ମେହେର ବହେନଙ୍କର କଲେକ୍ସନ। ତ ଆସୁନ୍ ଆମେ ଭେଟ ହେମା। ବୁଆ, ଆଜ୍ଞା, ଜୁହାର। ଆଜି ଆଜ୍ଞା ଘରେ ଭିଡିଓରେ ନାଇଁ ଆସନ୍, ଆଜ୍ଞା ଘରେ କାଁ ବସନ୍? ଝାଉଁ ମାରି ଦେଇଛେ। ଝାଉଁ ମାରି ଦେଇଛେ। ଆଜ୍ଞା ଘରେ ଲେଡ଼ବଡ଼େଇ ଯାଇଛନ୍। ତ ଦେଖୁନ୍, ଭେଟ ହେମା। ବହେନ ଜୁହାର। ଭଲ୍ ଅଛନ୍? ହଁ। ଇଏ ବ ଶନି ଦେୱାର ଲେଖେ କୁହ, ରଡ଼ି ରଡ଼ି କୁହ। ହେଲେ ଆଜ୍ଞା, ସାବିତ୍ରୀ ଉଆଁସ ତ ଆର୍ ବେଶୀ ଦିନ ନାଇନ, ସରିଯିବା 6 ତାରିଖକେ। ଆଉ ବହୁତ ଦିନ ହେଲାନ ସାବିତ୍ରୀ ବ୍ରତର ଅଫର ଆମେ ଛାଡୁଛୁଁ। ଆଜିର ଭିଡିଓରେ କେନ୍ତା କଲେକ୍ସନ ଦେବେ ଆଉ କେତେରୁ କେତେ ଭିତରେ ସବୁ ଦେଖାବେ ଆଉ ଅଫର କାଣା ଟିକେ ଭଲସେ ବତାବେ। ଆଜିର ଭିଡିଓରେ ଆଜ୍ଞା, ମୁଇଁ ତ ନାଇଁ ଦେଖା, ମୋର୍ ୱାଇଫ ବି ଦେଖାବେ। ହଁ। ବାକି ସାବିତ୍ରୀ ବ୍ରତ ଆଉ ରଜର ଆଜ୍ଞା। ଲାଷ୍ଟ ଅଫର ପୁରା। ଇଟା ଲାଷ୍ଟ ଅଫର। ଲାଷ୍ଟ ଅଫର, 2500 ନୁ 9500 ଟଙ୍କା ତକ୍ ଶାଢ଼ୀ ଦେଖାବେ। ଆମର୍ ପାଖେ 1000 ଟଙ୍କା ନୁ ଶାଢ଼ୀ ଷ୍ଟାର୍ଟ ହେଇକରି 2200 ଟଙ୍କା ତକ୍ ବି ଅଛେ, ଲେକିନ୍ ମୁଇଁ ଆଜି 2500 ନୁ 9500 ଟଙ୍କା ତକ୍ ଶାଢ଼ୀ ଦେଖାବେ। ଆଉ ପୁରା ଆମର୍ ଅଫର ଯେନ୍ତି, ପୁରୁଣା ମୁଇଁ ଯେନ୍ତି ଅଫର ଦଉଥିଲି, ମୋର୍ ୱାଇଫ ବି ହେଇ ଅଫର ଦେବେ, 1000 ନୁ 1500 ପୁରା ଲେସ୍ କରି କରି କହେବେ। ଚଲୋ, ଠିକ୍। ଆଉ ଯେନ୍ଟା ବି କହେବେ, ପୁରା ଫାଇନାଲ ରେଟ୍ କହେବେ। ଫାଇନାଲ ରେଟ୍ ତ? ହଁ। ତ ଦେଖୁନ୍, ଇ ସବୁ କଲେକ୍ସନ ସିଲେକ୍ଟ କରି ରଖା ହେଇଛେ, ଭିଡିଓରେ ଦେଖା ହେବା। ତ ମୋର୍ ସବୁଠାନୁ ପହେଲା ଡିମାଣ୍ଡ ରହେବା ବହେନକୁ, ନିଜର ଷ୍ଟାଇଲରେ ଆମର୍ ୟୁଟ୍ୟୁବ ଫ୍ୟାମିଲିକେ ଟିକେ କୁହ, ଲାଇକ୍, ସେୟାର, ସବସ୍କ୍ରାଇବ କରବାଟା ଖୁସ୍ ଲାଗବା। କୁହ, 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 ନିଜର ଷ୍ଟାଇଲରେ। ଆମର୍ ଭିଡିଓଟା ଯଦି ଭଲ ଲାଗିବ। ହଁ, କୁହ। ଆମର୍ ଭିଡିଓଟା ଯଦି ଭଲ ଲାଗିଥିବା, ହଁ। ଲାଇକ୍, କମେଣ୍ଟ, ସେୟାର ଆଣ୍ଡ ସବସ୍କ୍ରାଇବ। ଏକ ନମ୍ବର, ଏକ ନମ୍ବର, ବଢ଼ିଆ, ବଢ଼ିଆ, ବଢ଼ିଆ। ତ ଆଜି ମାନେ ଯେନ୍ଟା 1000ରୁ 2200 ଭିତରେ ଆଏ, ହେ ସବୁ କଲେକ୍ସନ ଦେଖା ନାଇଁ ହୁଏ। ଆଜି କେତେରୁ କେତେ ଦେଖାମା କି? ଆଜି 9500ରୁ 2500 ତକ୍ ଦେଖାମା। ଆଚ୍ଛା, ଠିକ୍ ହେ। ପହେଲା କଲେକ୍ସନ ଆମକୁ ଦେଖାବେ, ସାନ୍ ନୁ ଷ୍ଟାର୍ଟ କରମା କି ବଡ଼ ନୁ ଷ୍ଟାର୍ଟ କରମା? ବଡ଼ ନୁ ଷ୍ଟାର୍ଟ। ଚଲୋ, ଠିକ୍ ହେ। ପହେଲା କଲେକ୍ସନ ଆମକୁ ଦେଖାବେ। ଆର୍ ଦେଖୁନ୍, ବହେନ ଘରେ ପୁରା ସେଟିଂ କରି ରଖିଛନ୍, ରାମା ଗ୍ରୀନ ସ୍ପେସିଆଲ, ସବୁ ଦେଖମା ଭିଡିଓରେ। ଦେଖୁନ୍, ଇଟା ତ ପାଟ ଧଡ଼ି ଆଜ୍ଞା, ଇଟା? ହଁ ଆଜ୍ଞା। ଇଟା ପାଟ ଧଡ଼ି ଏ। ଦେଖୁନ୍, ଡବଲ ଧଡ଼ିରେ ଅଛେ ଆଉ ମାଝ ଧଡ଼ିରେ ଅଛେ। ଦେଖୁନ୍, ଡିଜାଇନ ମାନେ, ଭେରାଇଟି ମାନେ, ବଡି ସାଇଡ୍ ଦେଖେଇଦେବେ। ଦେଖୁନ୍ କଲେକ୍ସନ, ମୁଇଁ ଆପଣଙ୍କୁ ପାଖୁ ଦେଖାମି, ଫୁଲ୍ ଜୁମ୍ କରି ଦେଖାମି। ଇତାର କେତେ ରେଞ୍ଜ ରଖିଛନ୍? 7200। 7200। ତ ସବୁ ମାନେ ଦାମ ମାନେ 1000ରୁ 1500 ଶସ୍ତା ହିସାବେ ଦେଖା ହଉଛେ। ହଁ। କଣ୍ଟିନ୍ୟୁ କରୁନ୍ କଲେକ୍ସନ। ଦନାନ ଦନାନ ଫୁଲ୍ ସ୍ପିଡରେ ଦେଖ, ହେଲୁଆ ନାଇଁ ହେବ, ଫୁଲ୍ ରେଞ୍ଜରେ ଦେଖାବ, ପୁରା ବୁଲେଟ୍ ଟ୍ରେନ୍ ଯେନ୍ତା ଫେଲ୍ ମାରିଯିବା। ଦେଖୁନ୍, ମେହେନ୍ଦି କଲର ଆଞ୍ଚଲ ରହୁଛେ, ଆଉ ବଡି ସାଇଡର କଲର ଆଉ ଡିଜାଇନ ଦେଖୁନ୍, ରେଡ୍ ଆଉ ମେରୁନ୍ କଲର ମିକ୍ସ ଅଛେ। ଧଡ଼ି ନୁ ନେଇକରି ଫୁଲ୍ ବଡି କାମ ଦେଖୁନ୍। ଇଟା କେତେ କହୁଛନ୍? 7000। 7000 ଟଙ୍କା। ଦେଖୁନ୍, କଲେକ୍ସନ ମାନେ ଭେରାଇଟି ମାନେ ଦେଖୁନ୍। ଆଜି ଆପଣମାନଙ୍କୁ ଗୁଡ଼ାଦୁ ସାନ୍ ଶାଢ଼ୀ କଲେକ୍ସନ ବି ଦେଖା ହେବା। ବଡ଼ ଶାଢ଼ୀ ମାନେ, ଦେଖୁନ୍, ଖାସ୍ ବଡ଼ ଶାଢ଼ୀ ଉପରେ ଭିଡିଓ ଅଛେ। ଆଞ୍ଚଲ ସାଇଡ୍ ଦେଖଲା, ବଡି ସାଇଡ୍ ବି ଆପଣଙ୍କୁ ଦେଖେଇ ଦଉଛେ। ଆର୍ ବହେନ କରି ଆମକୁ ଦାମ ବି ବତାବେ। ଇଟା କେତେ କହୁଛନ୍? 7000। 7000 ଟଙ୍କା। ତ ଫୁଲ୍ ସ୍କ୍ରିନରେ ଆପଣମାନେ ସବୁ ଶାଢ଼ୀ ଡିଜାଇନ ଦେଖି ପାରୁଛନ୍, ଦାମ ବି ଜାନି ପାରୁଛନ୍। ମୁଇଁ ବହେନଙ୍କର ହ୍ୱାଟ୍ସଅପ୍ ନମ୍ବର, କଲିଂ ନମ୍ବର ଆଉ ପେଟିଏମ୍ ନମ୍ବର ଯେନ୍ଟା ବି ଏ, ଏଡ୍ରେସ୍ ସବୁ କିଛି ମୁଇଁ ଭିଡିଓର ଫାର୍ଷ୍ଟ ନେଇକରି ଲାଷ୍ଟ ତକ୍ ମେନସନ୍ କରିଦେଇଛେଁ, ଆପଣମାନେ ଡାଇରେକ୍ଟ କଣ୍ଟାକ୍ଟ କରବେ। ଆଞ୍ଚଲ ସାଇଡ୍ ଦେଖିଲେ, ବଡି ସାଇଡ୍ ଦେଖୁନ୍, ଫଟାଫଟ ଅର୍ଡର କରୁନ୍। ସାବିତ୍ରୀ ମାସ ଆର୍ ବେଶୀ ଦିନ ନାଇନ, 6 ତାରିଖ ତକ୍ ହି ଆପଣମାନଙ୍କୁ ଇ ଅଫର ମିଲବା। ଇଟା କେତେ କହୁଛନ୍? 5800। ମାତ୍ର 5800 ଟଙ୍କାରେ ଡବଲ ଧଡ଼ି। ହଁ। ୱାଓ, ପାଟ ଧଡ଼ି 5800 ଟଙ୍କାରେ। ନେକ୍ସଟ ଆର୍ ଗୁଟେ କଲେକ୍ସନ ଦେଖୁନ୍। ୱାଓ। ସପ୍ଟା ଆସବା। ମିଲନ ସପ୍ଟା ସାଙ୍ଗେ ପର୍ବତୀ ସପ୍ଟା। ଦେଖୁନ୍, କାମ କେନ୍ତା ହେଇଛେ। ଆଞ୍ଚଲର ୱାର୍କ ଦେଖୁନ୍, ରେଡ୍ କଲର ଆଞ୍ଚଲ ରହୁଛେ। ଆଉ ଇଟା କଫି କି ମେରୁନ୍ ଇଟା? Maroon, maroon. Maroon ଆଜ୍ଞା ନାଇଁ? ହଁ। ମେରୁନ୍ କଲର ବଡି ୱାର୍କ ରହୁଛେ। ତ ଇଟା କେତେ କହୁଛନ୍? 8000 ଟଙ୍କା। 8000 ଟଙ୍କା ଇତାର ପ୍ରାଇସ୍ ରଖା ହେଇଛେ। ତ ଇ କଲେକ୍ସନ ଆଉ ଇ ଅଫର ଲିମିଟେଡ୍ ଟାଇମ୍ ତକ୍ ହି ଆଏ, ଆପଣମାନେ ଇ ଟାଇମ୍ ଭିତରେ ଅର୍ଡର କରୁନ୍, ଆପଣଙ୍କୁ ମିଲିଯିବା। ଦେଖୁନ୍ ଧଡ଼ି କାମ, ଆର୍ ଦେଖୁନ୍ ଆଞ୍ଚଲ କାମ, ଆର୍ ଦେଖୁନ୍ ଇତାର ବଡି କାମ, ଡୁଏଲ କଲର ୱାର୍କ ହେଇଛେ। ଆପଣମାନେ ଦେଖୁନ୍, ସାଇନିଂ ହଉଛେ। ଇଟା 7500। 7500 ଟଙ୍କା ଇତାର ରେଞ୍ଜ ରଖା ହେଇଛେ। ୱାଓ, କଲେକ୍ସନ ଦେଖୁନ୍, ପୁରାପୁରି ହାଇଫାଇ A1 collection ହେ। ଆପଣଙ୍କୁ ବହୁତ ସୁନ୍ଦର କାମ ମିଲବା, ମୁଇଁ ଆର୍ ଘାଏ ଦେଖାମି ଆପଣଙ୍କୁ। ପହଲା ଆଁଚଲର ୱାର୍କ ଦେଖୁନ୍, ବାନ୍ଧ କାମ କେନ୍ତା ହେଇଛେ। ତାର ବାଦେ ଦେଖୁନ୍ ଇତାର ଧଡ଼ି ବାନ୍ଧ କାମ କେନ୍ତା ହେଇଛେ। ତାର ବାଦେ ଦେଖୁନ୍ ବଡି ବାନ୍ଧ କାମ କେନ୍ତା ହେଇଛେ। 8000 ଟଙ୍କା ଇଟା। 8000 ଟଙ୍କା ରେଞ୍ଜ ରଖା ହେଇଛେ। ତେହେରୁ ଦେଖୁନ୍ ଆର୍ ଗୁଟେ କଲେକ୍ସନ, ଛଅ ଧଡ଼ିରେ ହେଇଛେ, ପୁରାପୁରି ଡିଫରେଣ୍ଟ ୱାର୍କ ହେଇଛେ। ଆପଣଙ୍କୁ ଭଲସେ ଦେଖାମି। ଦେଖୁନ୍ ଆଁଚଲର ବାନ୍ଧ କାମ ଦେଖୁନ୍, କେତେ ସୁନ୍ଦର ଝୁଟି ୱାର୍କ ହେଇଛେ, ଗୁଟେ କୋଣାର୍କ ଚକ୍ର ଡିଜାଇନ ହେଇଛେ। ଆର୍ ଫୁଲ ବଡି କାମ ଦେଖୁନ୍, ଆପଣମାନେ ସାଙ୍ଗେ ସାଙ୍ଗ ଅର୍ଡର କରି ନେବେ, ଇନ୍ତା ହିସାବେ ଶାଢ଼ୀ ହେଇଛେ। ଇଟା କେତେ କହୁଛନ୍? 8200। 8200। ନେକ୍ସଟ ଆର୍ ଗୁଟେ ଭେରାଇଟି ଦେଖୁନ୍, ଇଟା ବ୍ଲାକ୍ ହେ ନା? ହଁ। ବ୍ଲାକ୍, ଅରେଞ୍ଜ ଆଉ ମେରୁନ୍ କଲରରେ ଇ ଶାଢ଼ୀ ଅଛେ। ଦେଖୁନ୍, ବ୍ଲାକ୍ କଲର ଆଁଚଲ ବି ରହୁଛେ। ଆଉ ଦେଖୁନ୍ ଇତାର ବଡି ସାଇଡ୍। ଇଟା କେତେ କହୁଛନ୍? ଇଟା ବି 8000। 8000 ରେଞ୍ଜ ଅଛେ। ଦେଖୁନ୍, ଛଅ ଧଡ଼ି ନାଇଁ, ବ୍ଲୁ ଆଉ ମେରୁନ୍ ଅଛେ ନାଇଁ ଇଟା? ହଁ। ବ୍ଲୁ ମେରୁନରେ ଅଛେ। ଦେଖୁନ୍, ଆପଣମାନେ ରେଡ୍ ବି କହି ନାଇଁ ପାରନ୍, ଟିକେ ହାଲକା ମେରୁନ୍ ଅଛେ। ବଡି ସାଇଡ୍ ଭଲସେ ଦେଖିଦେବେ। ଦେଖୁନ୍, ଛଅ ଧଡ଼ିରେ ଆପଣମାନଙ୍କୁ ଚେନ୍ ସପ୍ଟା ମିଲୁଛେ, ଧଡ଼ି ସପ୍ଟା ମିଲୁଛେ, ଆର୍ ଏନ୍ତା ଗୁଟେ ପେପର ଡିଜାଇନ ମିଲୁଛେ ଧଡ଼ି ବାନ୍ଧ ମଧ୍ୟେ। ଇଟା କେତେ କହୁଛନ୍? ଇଟା 8500। 8500 ଟଙ୍କା ପଡ଼ିଯିବା। ଏଛେନ୍ ରାମା ଗ୍ରୀନ୍ କଲେକ୍ସନ। ୱାଓ, ସମସ୍ତଙ୍କର ଫେଭରେଟ୍ କଲର ପଲେଇ ଆଏଲା। ଯିଏ ଯିଏ ରାମା ଗ୍ରୀନ୍ କଲର ଲଭର ହନ୍, ସାଙ୍ଗେ ସାଙ୍ଗେ ଗୁଟେ ପ୍ୟାରା ସା କମେଣ୍ଟ କରୁନ୍, କାହାର କାହାର ଫେଭରେଟ୍ ଆଏ। ଦେଖୁନ୍, ଇ ଡିଜାଇନଟା କେନ୍ତା ହେଇଛେ, ରାମା ଗ୍ରୀନ୍ କଲରରେ ହେଇଛେ। ଆଁଚଲ କାମ ଦେଖିଲେ, ବଡି ସାଇଡ୍ ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ଆର୍ ଦେଖୁନ୍, ମାତ୍ର ସିଙ୍ଗଲ ପିସ୍ ହି ଅଛେ, ଆଉ ଇ ଶାଢ଼ୀ ଅଲରେଡି ବୁକ୍ ହେଇ ସାରିଛେ। ଆପଣଙ୍କୁ ଦରକାର ତ ମିଲିଯିବା, ଆଭେଲେବଲ୍ ଅଛେ। ଇଟା କେତେ ପଡ଼ବା? 9500। 9500। ଯେତେ ଅର୍ଡର କହେଲେ ବି ଇ ଶାଢ଼ୀ ମିଲିଯିବା, ହେଲେ ବର୍ତ୍ତମାନ ବହେନ କରନେ ଗୁଟେ ପିସ୍ ହି ଅଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଦୁଇ ଫୁଲିଆ ଧଡ଼ି ବାନ୍ଧ ମଧ୍ୟେ ଫୁଲ୍ ଆଉ ମାଛ ଡିଜାଇନ ହେଇଛେ, ତାର ଉପରେ ଲହରୀ ସପ୍ଟା ହେଇଛେ। ତାର ବାଦେ ଇତାର ଆଁଚଲର ୱାର୍କ ଦେଖୁନ୍, ବଡି ସାଇଡ୍ ଦେଖିଦେମା, ରାମା ଗ୍ରୀନ୍ କଲର ଯେନ୍ ବଡି ୱାର୍କ ହେଇଛେ, ଆପଣମାନଙ୍କୁ ଇଥି ସାଇନିଂ ୱାର୍କ ମିଲବା। ଆର୍ ଦେଖୁନ୍, ବୁନେଇ ମାନେ କେତେ ସଫା ସଫା ହେଇଛେ। ଇଟା କେତେ କହୁଛନ୍? 7500। 7500 ଟଙ୍କା ପଡ଼ବା। ଦେଖୁନ୍, ଡିପ୍ ରାମା ଗ୍ରୀନ୍ କଲର ସାଙ୍ଗେ ରେଡ୍ କଲର କମ୍ବିନେସନ୍ ହେଇଛେ। ଆପଣଙ୍କୁ ଧଡ଼ି ବି ରେଡ୍ କଲର ମିଲବା ଆର୍ ଆଁଚଲ ବି ରେଡ୍ କଲରରେ ମିଲବା। ଦେଖୁନ୍, ବଡି ବାନ୍ଧ ଦେଖୁନ୍ କେନ୍ ହିସାବେ ହେଇଛେ, ମୁଇଁ ଆପଣଙ୍କୁ ଭଲସେ ଦେଖେଇ ଦଉଛେ। ବୈତ ଡିଜାଇନ ଉପରେ ହେଇଛେ। ଇଟା କେତେ କହୁଛନ୍? 6000। 6000 ଟଙ୍କା। ପୁରାପୁରି ଜେନୁଇନ୍ ପ୍ରାଇସ୍ ବତେଇଛନ୍। ଦେଖୁନ୍, ଇ କଲେକ୍ସନ୍ ଆପଣମାନେ ଦେଖିଲେ ଭାବୁଥିବେ ଆପଣଙ୍କର ବଜେଟରେ ନାଇଁ ଆସେ, ହେଲେ ମୁଇଁ ଆପଣମାନଙ୍କୁ 100% ଗ୍ୟାରେଣ୍ଟି ଦେଇକିରି କହୁଛେଁ, ଆପଣମାନେ ଆରାମସେ ସମସ୍ତେ ପରଚେସ୍ କରିପାରବେ, ଆଫୋର୍ଡ କରିପାରବେ। ଦେଖୁନ୍, ତ ଆମର ୟୁଟ୍ୟୁବ୍ ଫ୍ୟାମିଲିକୁ କ୍ଲିୟର କରିଦେବେ, କେତେ ପଡ଼ବା ଯେ? 7500। 7500 ଟଙ୍କା ପଡ଼ିଯିବା। ତେହେରୁ ଦେଖମା ଆଉ କଲେକ୍ସନ୍ ମାନେ। ଆଜି ଆମେ ଏକ, ଦୁଇ, ତିନ୍, ଇ ତିନିଟା ଥାପିରୁ ଖାସ୍ ଖାସ୍ କଲେକ୍ସନ୍ ମାନେ ଦେଖମା। ଆର୍ ଆଜି ଆପଣମାନେ ଯାହା କଲେକ୍ସନ୍ ଦେଖୁଛନ୍, ସବ୍ ନୂଆ କଲେକ୍ସନ୍ ଦେଖୁଛନ୍, ଲେଟେଷ୍ଟ କଲେକ୍ସନ୍ ଦେଖୁଛନ୍, ଗୁଠେ ବି ଭିତରେ ଜୁନା କଲେକ୍ସନ୍ ଆପଣମାନେ ନାଇଁ ପାଉନ୍। ଧଡ଼ି କାମ ଦେଖିନେଲା, ଆରେ ବା, ଧଡ଼ି ଭିତରେ ଗୁଲାପ ଫୁଲ। ହଁ। ବଢ଼ିଆ, ବଢ଼ିଆ। ବଡି ସାଇଡ୍ ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ଦେଖୁନ୍ କେନ୍ତା କାମ ହେଇଛେ, ବଢ଼ିଆ ଡିଜାଇନ ହେଇଛେ। ଇଟା ଗୁଟେ କାଏଁ ଡିଜାଇନ ହେଇଛେ ଯେ ମୁଇଁ ତ ଜାନି ନାଇଁ ପାରବାର୍। ବାକି ଇ ଡିଜାଇନ ଦେଖୁନ୍, ପୁରାପୁରି ସଲିଡ୍ ୱାର୍କ ହେଇଛେ। ଇଟା କେତେ ତକ୍ ପଡ଼ବା? 6500। 6500 ଟଙ୍କା। ଦେଖୁନ୍, ଇଟା କାଏଁ କଲର୍, ବ୍ଲୁ ଆଉ ପିଙ୍କ ମିକ୍ସ ଅଛେ। ଦେଖୁନ୍, ଆର୍ ବଡିଟା ଦେଖୁନ୍, ବଡିଟା ପୁରାପୁରି ବ୍ଲୁ ରହୁଛେ, ଆଉ ଏ ଆଁଚଲଟା ଆର୍ ବଡିଟା ପିଙ୍କ ଆଉ ବ୍ଲୁ ଟିକେ ମିକ୍ସ ଅଛେ। ଦେଖୁନ୍, ଡୁଏଲ୍ କଲର୍ ଆପଣମାନକୁ ଇଥି କ୍ୱାଲିଟି ମିଲବା। ଧଡ଼ି କାମ ଦେଖୁନ୍, ଇଟା କେତେ କହୁଛନ୍? 6500। 6500 ଟଙ୍କା। ଦେଖୁନ୍, ଆର୍ ଗୁଟେ କଲେକ୍ସନ୍, ବହୁତ ଛୋଟ ଛୋଟ ୱାର୍କ ହେଇଛେ। ଆପଣମାନେ ଦେଖୁନ୍, ଡବଲ ଧଡ଼ିଆ, ଦୁଇ ଫୁଲିଆ ଧଡ଼ି ବାନ୍ଧ ୱାର୍କ ହେଇଛେ। ଦେଖୁନ୍, ଏନ୍ତା ଗୁଟେ ୟୁନିକ୍ ୱାର୍କ ମିଲବା। ଆଁଚଲ କାମ ଦେଖୁନ୍, ଝୁଟି ୱାର୍କ ହେଇଛେ। ବଡି ସାଇଡ୍ ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ଆର୍ ସଠିକ୍ ଦାମ କେତେ ପଡ଼ବା ଯେ ମୁଇଁ 6500। 6500। ହଁ। ଚଲୋ, ଠିକ୍ ହେ, କ୍ଲିୟର କରିଦେଲେ ଆଗରୁ, 6500 ବତେଇଛନ୍। ଦେଖୁନ୍, ଟ୍ରେଡିସନାଲ ୱାର୍କ ସମ୍ବଲପୁରୀ ଶାଢ଼ୀ, ଆଗୋ ଆଠ ଧଡ଼ି ଥି ହେଇଛେ। ଦେଖୁନ୍, ଆର୍ ଇଟା ସେ ଗୋଲ୍ଡେନ ଧଡ଼ି ନୁହେଁ, ସିଲଭର ଧଡ଼ି ଏ। ଦେଖୁନ୍, ଇଟା ପାଟ ଧଡ଼ି ଏ। ତ ଦେଖିନେଲେ ଆଁଚଲ ସାଇଡ୍, ବ୍ଲାଉଜ ପିସ୍ ସବୁଥି ଏଡ୍ ଅଛେ। ହଁ, ଯେନ୍ଥି ବ୍ଲାଉଜ ପିସ୍ ନାଇଁନ, ବଇନ କରି ଆମକୁ କ୍ଲିୟର କରିଦେବେ। ୱାର୍କ ହିସାବେ ଦାମ ତ ବହୁତ ହେବା, ଫେର୍ ବି କେତେ ପଡ଼ବା ଇଟା? 6500। 6500 ନାଇଁ? ଠିକ୍। ତ 6500 ଇତାର ଦାମ କ୍ଲିୟର କରିଛନ୍। ଦେଖୁନ୍, ଇ ଶାଢ଼ୀ, ଆପଣମାନେ ସବୁ କିଛି ଭଲସେ ଦେଖୁନ୍, ଫୁଲ୍ ସ୍କ୍ରିନ୍ରେ ଦେଖୁନ୍, ଯେନ୍ଟା ଭଲ୍ ଲାଗୁଛେ ଫଟୋ ରଖୁଥିବେ, ବିଲକୁଲ ବି ଅବହେଲା ନାଇଁ ହେବେ, ନାଇଁ ହେଲେ ହଇରାଣ ହେଇଯିବେ। ବଡି ସାଇଡ୍ ଦେଖିଦେବେ ଆର୍ ଘେ, ଆଉ କେତେ ପଡ଼ବା ଯେ ପଦେ ଥି କ୍ଲିୟର କରୁନ୍। 6200। 6200 ଟଙ୍କା ପଡ଼ିଯିବା। ଆଉ ବେଶୀ କଲେକ୍ସନ୍ ନାଇଁନ, ଆମେ ଏନ୍ତା ଗୁଟ୍ ଗୁଟ୍ କରି ସବୁ କଲେକ୍ସନ୍ ଦେଖମା। ଦେଖୁନ୍, ଇ କଲେକ୍ସନ୍ ବଢ଼ିଆ ଲାଗୁଛେ। ଚଉଡ଼ା ଧଡ଼ିରେ ଆସବା। ଏଟା ଚଉଡ଼ା ଧଡ଼ି ନାଇଁ? ହଁ। ୱାଓ, ଦେଖୁନ୍ ଧଡ଼ିର ୱାର୍କ ଦେଖୁନ୍। ଇଟା ପାଟ ଧଡ଼ି ଆଜ୍ଞା ନାଇଁ? ହଁ ଆଜ୍ଞା। ପାଟ ଧଡ଼ି। ଦେଖୁନ୍, କଲର ବାଲା ସବୁ ଫୁଲ୍ ଡିଜାଇନ୍ ହେଇଛେ। ଆଁଚଲ କାମ ଦେଖୁନ୍, ପୁରାପୁରି ୟୁନିକ୍ ୱାର୍କ ହେ। ବଢ଼ିଆ ଲାଗଲା। ଦେଖୁନ୍, ପେରେ ପେରେ ମଡେଲ। ଆର୍ ଇ ବାନ୍ଧ ମାଏଦେ ଯାହା ବି କାମ ହେଇଛେ, ଦେଖୁନ୍, ସେ ୱାର୍କର ଆଉଟଲାଇନ୍ ମାନେ ହାଇଲାଇଟ୍ ୱାର୍କ ହେଇଛେ, ସବୁ ଡିଜାଇନ୍ ପୁରା କ୍ଲିୟର ଦେଖା ଯାଉଛେ। ଇଟା କେତେ କହୁଛନ୍? 6500। 6500 ଟଙ୍କା। ନେକ୍ସଟ ଦେଖୁନ୍, ଆର୍ ଗୁଟେ, ଇତାର କଲର ଅଲଗା ବୋଧେ? ନାଇଁ, ନାଇଁ। ସେ ଯେନ୍ ପିଙ୍କ କଲର। ହଁ, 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 ହଁ। ତାର କଲର ଏଇଟା। ଏଟା ତାର ଗୁଟେ ଅଲଗା କଲରଟେ ନାଇଁ? ହଁ। ତ ଇ ଡିଜାଇନରେ ଦୁଇଟା କଲର ଆଭେଲେବଲ୍ ଅଛେ, ଦେଖୁନ୍। ଇତାର ବଡି ସାଇଡ୍ ତ ଡିଜାଇନ ପୁରା ସେମ୍, ଖାଲି ଟିକେ କଲର ଅଲଗା ଅଛେ ନାଇଁ? ହଁ। ଇଟା କେତେ କହିଥିଲେ କି? 6500। 6500। ଦୁଇଟା ସମାନ ଅଛେ ନାଇଁ? ହଁ। ଠିକ୍। ଆର୍ ଗୁଟେ ଦେଖୁନ୍, ମେହେନ୍ଦି ରେଡ୍ କମ୍ବିନେସନ୍ ଆପଣଙ୍କୁ ଶାଢ଼ୀ ମିଲବା। ଆର୍ ୱାର୍କ ମାନେ ଆପଣମାନେ ଦେଖୁନ୍, ଧଡ଼ି ବାନ୍ଧ କେନ୍ତା ହେଇଛେ, ବଡି ବାନ୍ଧ କେନ୍ତା ହେଇଛେ, ଆର୍ ଆଁଚଲ ପଲ୍ଲୁର ବାନ୍ଧ କାମ କେନ୍ତା ହେଇଛେ ଆପଣମାନେ ଦେଖୁନ୍। ଇଟା କେତେ କହୁଛନ୍? 6500। ମାତ୍ର, ମାତ୍ର 6500 ରେଞ୍ଜ ରଖା ହେଇଛେ। ଛଅ ଧଡ଼ିରେ ଇ ଶାଢ଼ୀ ଆପଣମାନଙ୍କୁ ମିଲି ଯାଉଛେ। ତ ଆପଣମାନେ ଆଉ ଇଆଡ଼୍ ସିଆଡ଼୍ ନାଇଁ ହୁନ୍, ଡାଇରେକ୍ଟ ହୋଲସେଲରଙ୍କର କଣ୍ଟାକ୍ଟ ନମ୍ବର ଦିଆ ହେଇଛେ, ଆପଣମାନେ ମାନେ ହୋଲସେଲର ନୁ ଡାଇରେକ୍ଟ ଘିନୁନ୍, ପୁରା ହାତେ ହାତେ ଆପଣମାନେ ହୋଲସେଲ ଦାମରେ ପାଇବେ। ଆଁଚଲ କାମ ଦେଖିନେଲା, ବଡି ସାଇଡ୍ ଦେଖିଦେମା, ବଡି ସାଇଡ୍ ଦେଖିଦେବେ ଫଟାଫଟ। ହଁ। ବଡି ସାଇଡ୍ ଦେଖିଦେମା। ମୁଇଁ ଆପଣଙ୍କୁ ପୁରାପୁରି କ୍ଲିୟରଲି ଦେଖାମି, ଫୁଲ୍ ଜୁମ୍ ଆଉଟ୍ କରିକି ଦେଖାମି। ଇଟା କେତେ କହୁଛନ୍? 6200। ମାତ୍ର 6200। ଦେଖୁନ୍ କେତେଟା ଧଡ଼ିରେ ଅଛେ ଯେ, ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ସାତଟା ନାଇଁ? ହଁ। ସାତଟା ଧଡ଼ି, ବାବା ରେ ବାବା। ଦେଖୁନ୍, ଏଇଟା ବଢ଼ିଆ କଲର। ଇତାର ନାଁ କାଣା କି, ଇ କଲର ନାଁ ଆଜ୍ଞା? କାଏଁ କଲର କହେମା ଏଟାକେ? ଆକାଶୀ କଲର କହେମା ଆଜ୍ଞା। ଆକାଶୀ କଲର କହେମା? ଆକାଶୀ ଅରେଞ୍ଜ। ଆକାଶୀ ଆଉ ଅରେଞ୍ଜ। ଅରେଞ୍ଜ ନାଇଁ? ଗୋଟେ ନୂଆ କଲେକ୍ସନ୍ ଦେଖଉଛନ୍ ଆପଣମାନେ, ଦେଖୁନ୍, କାହିଁ ଦେଖି ନେଇଥିବେ ଆପଣମାନେ। ଫାର୍ଷ୍ଟ ଟାଇମ୍ ବନିଛେ ଆଜ୍ଞା। ଆଜ୍ଞା, କାଁ ବୋଇଲେ? ଫାର୍ଷ୍ଟ ଟାଇମ୍ ବନିଛେ। ଫାର୍ଷ୍ଟ ଟାଇମ୍ ବନିଛେ ନାଇଁ? ଦେଖୁନ୍, 15-20 ହଜାର ଶାଢ଼ୀ ଫେଲ୍ ମାରିଯିବା, ଏନ୍ତା ହିସାବେ ଇଥି ଡିଜାଇନ୍ ହେଇଛେ। କେତେ ପଡ଼ବା ଏଇଟା? 6500। 6500। ଦେଖୁନ୍, ଆର୍ ଗୁଟେ ଭେରାଇଟି, ଧଡ଼ି ସପ୍ଟା ବାଲା ଏ, ଫୁଲ୍ ଧଡ଼ି ବାଲା ଏ। ଦେଖୁନ୍, ଆର୍ ଏଇଟା ବ୍ଲାକ୍ ବଡି ୱାର୍କ କି ଡାର୍କ କଫି ଏ? Black, black. Black body work ନା? ହଁ। ଦେଖୁନ୍। ନାଇଁ, ଏଇଟା ପୁରା ଡାର୍କ କଫି ଆସବା। ଏଇଟା ଡାର୍କ କଫି ଏ? ଡାର୍କ କଫି ଏ, ବ୍ଲାକ୍ ନୁହେଁ। ଆଚ୍ଛା, ମତେ ଏନ୍ତା ଲାଗଲା। ନାଇଁ, ନାଇଁ, ବ୍ଲାକ୍ ନୁହେଁ। ଡାର୍କ କଫି ଏ ନା? ଡାର୍କ କଫି ଏ। ଠିକ୍, ଠିକ୍। ଆର୍ ବଡି ସାଇଡ୍ ଦେଖିଦେମା ପୁରା ଭଲ୍ ଭାବେ। ଆମକୁ କେତେ ଟଙ୍କାରେ ଇ ଶାଢ଼ୀ ଦିଲା ବେ? 6500। 6500 ଟଙ୍କା ପଡ଼ିଯିବା। ଆଉ ଦେଖମା କଲେକ୍ସନ୍ ମାନେ। ଦେଖୁନ୍, ପିଓର ମିଲନ ଶାଢ଼ୀ ବକ୍ସ ଡିଜାଇନରେ ହେଇଛେ। ଆଉ ଦେଖୁନ୍, ଇତାର ଆଁଚଲ ସାଇଡ୍, ଧଡ଼ି କାମ ଦେଖେଇ ଦଉଛେ। ବଡି ସାରା ତ ଏନ୍ତେ ହି ୱାର୍କ ରହେବା ନାଇଁ? ହଁ। ଇଟା କେତେ କହୁଛନ୍? 6500। 6500। ଯଦି ଭଲ୍ ଲାଗୁଛେ ତ ଆପଣମାନେ ଫଟୋ ରଖବେ ଇ ଶାଢ଼ୀର, କଣ୍ଟାକ୍ଟ କରବାର୍ ଲାଗି ତ ନମ୍ବର ମୁଇଁ ଦେଇ ଦେଇଛେଁ। ଦେଖୁନ୍, ପେରେ ପେରେ ମଡେଲ କଲେକ୍ସନ୍, ଡବଲ ଧଡ଼ିରେ ମିଲୁଛେ, ପାଟ ଧଡ଼ିରେ ମିଲୁଛେ, ଆଉ ଡବଲ ଡବଲ ନର୍ତ୍ତକୀ ଡିଜାଇନରେ ମିଲୁଛେ। ସେତାର ସାଙ୍ଗେ ଫିର୍ 3D work ହେଇଛେ, ଆଁଚଲରେ 3D work, ବଡିରେ 3D work, ଫୁଲ୍ ମ୍ୟାଚିଂ କାମ କରାହେଇଛେ। ଦେଖୁନ୍, ପୁରା ଶାଢ଼ୀକେ ଭଲସେ କେନ୍ତା ଦିଶୁଛେ, ଆପଣମାନେ ଭଲସେ ସ୍କ୍ରିନରେ ଦେଖୁନ୍। ଇଟା କେତେ ତ କହୁଛନ୍? 6500। 6500। ଦେଖୁନ୍, ଲକ୍ଷ୍ମୀ ଡିଜାଇନରେ ମିଲନ ଶାଢ଼ୀ ପଲେଇ ଆଏଲା। ଇଟା ବି ସୂତା ଧଡ଼ିରେ ଅଛେ, ରୁଦ୍ରାକ୍ଷ ଧଡ଼ିରେ ଅଛେ, ଆଉ ବକ୍ସ ମଡେଲ କାମ ହେଇଛେ। ଦେଖୁନ୍, ମୋର୍ ହିସାବେ ଟିକେ କଷ୍ଟଲି ପଡ଼ିପାରେ। ଆମେ ଇଟା ସଠିକ୍ ଦାମ ଜାନମା। ଆପଣମାନେ ଶାଢ଼ୀକେ ଭଲସେ ଦେଖୁନ୍, ଡିଜାଇନ୍ କେନ୍ତା ହେଇଛେ, ଦାମ ତ ଆପଣମାନେ ଜାନବେ ହିଁ ଜାନବେ। ବଡି ସାଇଡ୍ ଦେଖିଦେବେ। ବଡି ସାଇଡ୍ ଆମେ ଦେଖଲା ପରେ ଇତାର ସଠିକ୍ ଦାମଟା ଜାନମା। କେତେ କହୁଛନ୍? ଏଟା 6500। 6500। ମିଲନ ଶାଢ଼ୀ 6500 ଟଙ୍କାରେ ଆସୁଛେ। ନେକ୍ସଟ ଦେଖୁନ୍, ଆରେ ୱାହ, ଗଲା ଥରନୁ ଇ ଶାଢ଼ୀଟା ପୁରାପୁରି ନୂଆ କଲେକ୍ସନ୍। ଦେଖୁନ୍, ଇଟା ଗୁଟେ ପହଲା ଦେଖବାକେ ମିଲଲା। ଇଟା ଗୋଲ୍ଡେନ୍ ୟେଲୋ ରୁଦ୍ରାକ୍ଷ ଧଡ଼ି, ଡବଲ ଡବଲ ଧଡ଼ି ହେଇଛେ। ଦେଖୁନ୍, ପୁରାପୁରି ହାଉ କରୁଛେ। ଆପଣମାନେ ପହଲା କଲେକ୍ସନ୍ ଦେଖୁଛନ୍, ପାଇବାକେ ଚାହୁଁଛନ୍ ତ ସାଙ୍ଗେ ସାଙ୍ଗ ଆପଣମାନେ କଣ୍ଟାକ୍ଟ କରୁନ୍। ଆଜ୍ଞା, ଇ ଶାଢ଼ୀ କେତେ ପିସ୍ ଅଛେ? ଇ ଶାଢ଼ୀ ମୋର୍ ପାଖେ ଜାନେ ଫିଲହାଲ ଦୁଇ ପିସ୍ ଅଛେ ଆଜ୍ଞା, ଗୁଟେ ପିସ୍ ବୁକିଂରେ ଅଛେ। ଆଚ୍ଛା। ଷ୍ଟାଟସ୍ ଦେଇଥିଲେ। ମତଲବ ଗୁଟେ ଖାଲି ଖାଲି ଅଛେ? ଗୁଟେ ପିସ୍ ଖାଲି ଅଛେ। ଯେ ଜଲଦି ଅର୍ଡର କରବା ଆଜ୍ଞା, ତାକେ ଜଲଦି ଦେଇ ପାରମି। ଚଲୋ, ଠିକ୍ ହେ। ଇତାର ଦାମଟା କହେବେ ଆଜ୍ଞା, କେତେ ପଡ଼ବା ଯେ? 6500। 6500, ଠିକ୍, ଠିକ୍, ଠିକ୍। ଦେଖୁନ୍, ପିଙ୍କ ରେଡ୍ କମ୍ବିନେସନ୍ ଦେଖୁନ୍, ହେଲେ ଇତାର ଧଡ଼ି ୱାର୍କ ଟିକେ ଡିଫରେଣ୍ଟ ହେ, ମୁଇଁ ଆପଣଙ୍କୁ ଭଲସେ ବତାମି। ଦେଖୁନ୍, ଇ ଧଡ଼ିର ଯେନ୍ ମାନେ ଡିଷ୍ଟାନ୍ସଟା ହେ, ଟିକେ କମ୍ ଅଛେ। ଦେଖୁନ୍, ବାକି ଟିକେ ଚୁଡ଼ା ଚୁଡ଼ା ଆଏସି, ଇ ଟିକେ କମ୍ ଡିଷ୍ଟାନ୍ସରେ ଅଛେ। ଆର୍ ଆଞ୍ଚଲ କାମ ବି ବଢ଼ିଆ ହେଇଛେ। ଦେଖୁନ୍, ବଡି କାମ ପୁରା ଛୋଟ ଛୋଟ କାମ ହେଇଛେ, ଆଉ ଜାଗା ବିଲକୁଲ ଏନା ସବୁ ଡିଜାଇନ ପାଖେ ପାଖେ ଅଛେ। ଇଟା କେତେ ପଡ଼ବା? 6500। 6500। ତାର ବାଦେ ଦେଖୁନ୍, ପିଓର ସୂତା ଶାଢ଼ୀ। ଦେଖୁନ୍, ଆପଣଙ୍କୁ ଏଥି ବିଲକୁଲ ବି ମିକ୍ସ ନାଇଁ ମିଲେ, ପୁରା ପିଓର ସୂତା ହେ ଆର୍ ହାତ ବୁନେଇ ହେ। ଦେଖୁନ୍, ଆଞ୍ଚଲର ୱାର୍କ ଦେଖିନେଲେ। ବଡି ସାଇଡ୍‌ଟା ଆମେ ଦେଖିଦେମା, ପେରେ ପେରେ ମଡେଲ, ପଟା ମଡେଲ, ସମ୍ବଲପୁରୀ ଶାଢ଼ୀ। ଇଟା କେତେ କହୁଛନ୍? 6500। 6500 ଟଙ୍କା ଫାଇନାଲ ଦାମ। ହଁ। ନେକ୍ସଟ ଦେଖୁନ୍, ଇଟା ସେ ଦୀପ ଡିଜାଇନ ବାଲା କଲେକ୍ସନ୍, ଆର୍ ଚଉଡ଼ା ଚଉଡ଼ା ଡବଲ ଧଡ଼ି ବାନ୍ଧ ୱାର୍କ ହେଇଛେ। ଦେଖୁନ୍, ଦିହି ସାରା ଆପଣମାନଙ୍କୁ ଦୀପ ଡିଜାଇନ ମିଲବା। ଆଞ୍ଚଲର ୱାର୍କ ଦେଖୁନ୍। ଏଟା ବି ପାଟ ଧଡ଼ିରେ ଆଇବା। ଇଟା ପାଟ ଧଡ଼ିରେ ଅଛେ ନାଇଁ? ବଡି ସାଇଡ୍ ଦେଖୁନ୍, ଦୀପ ଡିଜାଇନରେ ଆପଣଙ୍କୁ ମିଲୁଛେ। ଦେଖୁନ୍, ବଢ଼ିଆ ବଢ଼ିଆ ଡିଜାଇନ ଅଛି। ଇଟା କେତେ କହୁଛନ୍? ଇଟା ଦାମ ନାଇଁ ବତାଲେ? 5500। ମାତ୍ର 5500। ଆର୍ ଦେଖୁନ୍, ଇ ଶାଢ଼ୀ ବନେ ସୁନ୍ଦର ଲାଗୁଛେ, ଆପଣମାନେ ଦେଖୁନ୍, ସମସ୍ତଙ୍କୁ ସୁଟ୍ କରବା। ଆର୍ ଇତାର ବି ଡିଜାଇନ ଦେଖଲା ପରେ ଆମେ ଦାମ ଜାନମା। ଦେଖୁନ୍, ଆଞ୍ଚଲର ବାନ୍ଧ କାମ ପୁରା ଭଲସେ ଦେଖୁନ୍, କାମ ମାନେ କେତେ ସଫା ସଫା ହେଇଛେ। ବଡି ସାଇଡ୍ ବି ଦେଖେଇ ଦଉଛେ, ଆପଣମାନେ ଫୁଲ୍ ସ୍କ୍ରିନ୍‌ରେ ଦେଖୁନ୍। ପାଖୁ ଦେଖାଲେ ବେଶୀ ଭଲ୍ ଲାଗବା, ଆପଣମାନେ ପାଖୁ ଦେଖୁନ୍। ଇଟା କେତେ କହୁଛନ୍? 5500। 5500 ଟଙ୍କା। ନେକ୍ସଟ ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ଡିପ୍ ରାମା ଗ୍ରୀନ୍ ସାଙ୍ଗେ ଇ ଶାଢ଼ୀଟା ହେଇଛେ, ଆପଣଙ୍କୁ ଡାର୍କ କଫିର ଧଡ଼ି ୱାର୍କ ମିଲବା, ଆଉ ଆଞ୍ଚଲ କାମ ବି ମିଲବା। ଦେଖୁନ୍, ଇତାର ଝୁଟି କାମ। ତ ବହୁତ ସୁନ୍ଦର ସୁନ୍ଦର ଡିଜାଇନ ମାନେ ହେଇଛେ, ଆପଣମାନେ ସାଙ୍ଗେ ସାଙ୍ଗେ ପହଞ୍ଚୁନ୍, ଲିମିଟେଡ୍ ଟାଇମ୍ ଲାଗି ଏ। ଆର୍ ଦେଖୁନ୍, ଇ ଶାଢ଼ୀଟା, ଇଟା କେତେ କହୁଛନ୍? 5000। 5000 ଟଙ୍କା ପଡ଼ିଯିବା। ଆର୍ ଦେଖୁନ୍, 5000 ଏଇଟା ବି ଆସବା। ଇଟା ବି 5000 ନା? ଦେଖୁନ୍, ତ ଆଜି ଖାଲି ଇ ସବୁ ଏତ୍କି ବଛା ବଛା କଲେକ୍ସନ୍ ଦେଖା ହଉଛେ, ବାକି ଇ ସବୁ ଯାହା ଦେଖୁଛନ୍, ଇ ସବୁ ତ ଦେଖା ନାଇଁ ହୁଏ, ଭିଡ଼ିଓ ଲେନ୍ଥ ବହୁତ ବେଶୀ ହେଇଯିବା। ଦେଖୁନ୍, ଇ ଶାଢ଼ୀର ଆଞ୍ଚଲ କାମ, ଆର୍ ଦେଖୁନ୍ ଇତାର ବଡି କାମ। ଆପଣଙ୍କୁ ଏନ୍ତା ବାନ୍ଧ ମହେଦେ ଇଟା ସେ ମୟୂରୀ ପଏଣ୍ଟ ଡିଜାଇନ ମିଲୁଛେ। ଆର୍ ଦେଖୁନ୍, ଦୁଇଟା ନର୍ତ୍ତକୀ ଇଟା ଦୀପଟେ ଧରିଛନ୍, ଗୁଟେ ଲତାଟେ ଉପରେ ଛୁଟିଛେ ଉପରକେ, ସେଥି ପ୍ରଜାପତି ଆର୍ ଫୁଲ୍ ଫୁଟିଛେ। ଇଟା କେତେ କହୁଛନ୍? 5000। 5000 ଟଙ୍କା ନାଇଁ? ମିଲନରେ ବକ୍ସ ଡିଜାଇନ ହେଇଛେ, ବଢ଼ିଆ ଲାଗଲା। ଆର୍ ଦେଖୁନ୍, ମିଲନ ବଡି ବାନ୍ଧ ଆପଣମାନଙ୍କୁ କାମ ମିଲବା ଏଥି। ଇତାର ଧଡ଼ି କାମ ଦେଖୁନ୍, ଆର୍ ବଡି କାମ ଦେଖୁନ୍। ଦେଖଲେ ଏଥି ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ଅଛେ, ଠିକ୍। ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ଦେଖୁନ୍, ପ୍ରାୟ ଶାଢ଼ୀରେ ଇ ସୂତା ଧଡ଼ିରେ ବ୍ଲାଉଜ ପିସ୍ ନାଇଁ ମିଲବାର୍ ଇ ମିଲନ ଶାଢ଼ୀରେ, ହେଲେ ଇଥି ସୂତା ଧଡ଼ି ବି ଅଛେ, ମିଲନ ଡିଜାଇନ ବି ଅଛେ, ଆଉ ବ୍ଲାଉଜ ପିସ୍ ବି ଅଛେ। ଇଟା କେତେ କହୁଛନ୍? 5000। 5000 ଟଙ୍କା। ନେକ୍ସଟ ଆର୍ ଗୁଟେ ଭେରାଇଟି ଦେଖୁନ୍। 5000 ନାଇଁ? ହଁ। ଦେଖୁନ୍, 5000 ଟଙ୍କା ଏ, ଇତାର ଦାମ ଏ। ଆର୍ ଲାଷ୍ଟ ପଟିଆ କେତେଟା କଲେକ୍ସନ୍ ଅଛେ ଆମେ ଦେଖମା। ଦେଖୁନ୍, ଇତାର ଦାମ ବି 5000 ବତେଇଛନ୍। ଏଟା 4000। ଇଟା 4000 ପଡ଼ବା ଦେଖୁନ୍। ତ ଆଉ ଦେଖୁନ୍, ଇତାର ଆଞ୍ଚଲ ସାଇଡ୍ 4000 ଖାଲି ନାଇଁ? ହଁ। ଠିକ୍, ବଡି ସାଇଡ୍ ଦେଖିଦେବେ। ଦେଖୁନ୍, ତ ଆପଣମାନଙ୍କୁ ବାଛି ବାଛିକିରି କଲେକ୍ସନ୍ ମାନେ ଦେଖା ହଉଛେ। ତ ଭିଡ଼ିଓକେ ଆମେ ବେଶୀ ଲମ୍ବା ନାଇଁ କରୁ, ସର୍ଟ ଟାଇମ୍‌ରେ ସବୁ କଭର କରମୁ। ଦେଖୁନ୍ ଇ ଶାଢ଼ୀ, ଇଟା କେତେ କହୁଛନ୍? 4500। 4500। ତ ଯାହାକୁ ବି ଆଞ୍ଚଲର ଫଟୋ ଦରକାର, ଆପଣମାନେ ମେସେଜ କରବେ। ଇ ଶାଢ଼ୀ ଦାମ୍ କେତେ ଅଛେ? ଇଟା 3500। 3500। ଦେଖୁନ୍। ଇଟା ବି 3500। ଖାଲି କଲର୍ ଅଲଗା ଅଛେ, ଡିଜାଇନ୍ ହେଇଟା ଏ, ଦାମ୍ ହେଇଟା ଏ, 3500। ଇଟା ବି 3500। ଇଟା ବି 3500 ପଡ଼ବା। ଦେଖୁନ୍, ସର୍ଟ ଟାଇମରେ ସବୁ କଭର କରା ହଉଛେ, ଆପଣମାନେ ପ୍ୟାଟର୍ନ ମାନେ ଦେଖୁନ୍। କେତେ? 3200। ଏଇ ସବୁରେ ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ଆଏବା ନାଇଁ? ଇ ଶାଢ଼ୀ ଦାମ୍ 3200 ବତେଇଛନ୍। ଦେଖୁନ୍, ଥାନ ଶାଢ଼ୀ। 2700। 2700, ବ୍ଲାଉଜ ପିସ୍ ବାଲା ଶାଢ଼ୀ ଏ, 2700। ଇଟା ବି 2700 ପଡ଼ବା। ଦେଖୁନ୍, ଇଟା ବି 2700 ପଡ଼ବା। ଦେଖୁନ୍, ସବୁ କଲେକ୍ସନ୍ ଆପଣମାନେ ଭଲସେ ଦେଖୁନ୍, 2700 ରେଞ୍ଜ ରଖା ହେଇଛେ। ତ ଇହାଦେ ଆମେ ଦେଖମା ଗୁଟେ ନୂଆ କଲେକ୍ସନ୍, ଡବଲ ଧଡ଼ି ନାଇଁ? ଆଚ୍ଛା, ଡବଲ ଧଡ଼ି। କେତେ ଦାମ୍ ରଖିଛନ୍? 2400। ମାତ୍ର 2400ରେ ଡବଲ ଧଡ଼ି? ହଁ। ଆରେ ୱା, ମଝିରେ ତ ସବଟା କାମ ହେଇଛେ। ହଁ। ଆରେ ୱା, 2800 ଗଲା, 2700 ଗଲା, ଆସିଗଲା 2400 ଟଙ୍କାରେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ। ଦେଖୁନ୍ କଲେକ୍ସନ୍। ମୁଇଁ ଟିକେ ଇ ଶାଢ଼ୀ ବିଷୟରେ ଟିକେ ଜାନମି। ଆଜ୍ଞା, ଇ ଶାଢ଼ୀ ଆମର ୟୁଟ୍ୟୁବ୍ ଫ୍ୟାମିଲିକୁ ମିଲବା କି ଖାଲି ଗୁଟେ ଅଧି ଅଛେ ଇଟା? ନା ଆଜ୍ଞା, ଏଟା ତିନିଟା ଡିଜାଇନର ଜୁଜୁଡ଼ ଆଇଛେ। ତିନିଟା ଡିଜାଇନର ଜୁଜୁଡ଼ ଅଛେ ମୋର୍ ପାଖେ, ଫିଲହାଲ ଆନି ଗୁଟେ ଗୁଟେ ଅଛେ। ବାକି ଭିଡିଓ ପଡ଼ବାର ତକ୍ ଆସିଯିବା। ଯଦି ନା ଆସି ପାରବା ବେଲେ ମତେ ଟିକେ ମାଫ କରବେ, କାହିଁକି କି ମୋର୍ ଦିହି ଟିକେ ଭଲ୍ ନାଇନ କି ଯେନ୍ଟା କି କଲେକ୍ସନ୍ ମୁଇଁ ଯାଇ ନା ପାରବେ। ଆଉ ଏନେ ଖରା ଲାଗି ବୁନକର ମାନେ ବି ହତରି ଦଉଛନ୍। चलो फिर ठीक है। ତ ଇଟା ତିନିଟା ଡିଜାଇନ ଅଛେ, ତିନି ଡିଜାଇନ ଦେଖେଇ ଦଉଛେ। ଆଚ୍ଛା, ଠିକ୍ ହେ। ଯେ ଜଲଦି ଅର୍ଡର କରବେ, 2400 ଟଙ୍କାରେ ନାଇଁ? ହଁ, ଏଇଟା ବି 2400। ଦେଖୁନ୍, 2400 ଟଙ୍କାର କଲେକ୍ସନ୍ ଦେଖୁନ୍, ସାଙ୍ଗେ ସାଙ୍ଗ ଅର୍ଡର କରୁନ୍ ଆପଣମାନେ, ଆର୍ ହେଲୁଆ ନାଇଁ ହଉନ୍। ଦେଖୁନ୍, 2400 ଟଙ୍କାରେ କଲେକ୍ସନ୍ ମିଲୁଛେ ଡବଲ ଧଡ଼ି। 2800, 2700, 2600 ଗଲା, 2400 ଟଙ୍କାରେ ଡବଲ ଧଡ଼ି। ଦେଖୁନ୍, ଆର୍ ଗୁଟେ କଲେକ୍ସନ୍, ଇଟା ବି 2400 ପଡ଼ବା। ଦେଖୁନ୍, 2400, 2400। ଦେଖୁନ୍, ଏରିଆ ଥି ଚହଲ ମଚାଲା। ଦେଖୁନ୍, 2400 ଟଙ୍କାରେ ଡବଲ ଧଡ଼ି। ତ ଆଜ୍ଞା, ଫଟାଫଟ ଫଟାଫଟ ପାସ୍ କରବେ ବହିନ ଘରକୁ, ଭିଡିଓ ଲମ୍ବା ନାଇଁ କରୁଁ। ଆଦେ ଦେଖୁନ୍, ଆଜ୍ଞା ଘରେ ସବୁ ବଢ଼େଇ ନେଇଛନ୍। ଆପଣମାନେ ଫଟାଫଟ ଫଟାଫଟ ଦେଖୁନ୍। ଏଟା 2500। 2500 ଟଙ୍କାରେ ଦେଖୁନ୍, ମିଲନ ସପ୍ଟା ଶାଢ଼ୀ, ହଳଦୀ କଲର ଶାଢ଼ୀ, ହଳଦୀ କଲର ଶାଢ଼ୀ, 2500, 2500। ଦେଖୁନ୍। 2300। 2300 ଟଙ୍କାରେ କଲେକ୍ସନ୍ ଦେଖୁନ୍ ଆପଣମାନେ। 2400। 2400 ଟଙ୍କାରେ ମିଲନ ବାନ୍ଧ କଲେକ୍ସନ୍ ଦେଖୁନ୍, 2400। ଆର୍ ଦେଖୁନ୍ ଇଟା। 2300। 2300 ହେଇଗଲା ଇଟା? ହଁ। ଆରେ ଭାଇ, 2300 ଟଙ୍କା ହେଇଗଲା ଦେଖୁନ୍ ଇ ଶାଢ଼ୀ। ଆର୍ ଗୁଟେ କଲେକ୍ସନ୍ ଦେଖୁନ୍। 2300। 2300 ଟଙ୍କାରେ କଲେକ୍ସନ୍ ଦେଖୁନ୍ ଆପଣମାନେ, ନୂଆ ନୂଆ କଲେକ୍ସନ୍ ଦେଖୁନ୍, କଲେକ୍ସନ୍ ଦେଖୁନ୍। ଇଟା କେତେ? 2500। ଆର୍ ଦେଖମା କଲେକ୍ସନ୍। ଆଜ୍ଞା, ଆଉ କେତେ ରହେଲା? ଆର୍ ଯୁଡ଼େ ହିଁ ଖାଲି ଦେଖାମା। ଆର୍ ଯୁଡ଼େ। ଦେଖୁନ୍, ଇତାର ଦାମ୍ ନେବ ତାହେଲେ? 2400। 2400 ରହେଲା। ଇଟା 2500। 2500। ତ ଇଟା ଲାଷ୍ଟ ଶାଢ଼ୀ ଏ? ହଁ। ଦେଖୁନ୍, 2500। ଯୁଡ଼ା ମାଙ୍ଗବେ ବେଲେ ବି ଦେଇପାରବେ। ମିଲିଯିବା। ଟିକେ ମୁଇଁ କହେମି, ଶାଢ଼ୀ ଟିକେ ଭଲସେ ଭିତର ବାହାର କାମ ଦେଖେଇଦେବେ ତ। ଇ ଶାଢ଼ୀର? ହଁ, ବନେ ସୁନ୍ଦର ଲାଗୁଛେ। ଶସ୍ତା ହେଲେ କାଁ ହେଲା, ବହୁତ ସୁନ୍ଦର କାମ ହେଇଛେ ଏଥି। ଦେଖୁନ୍, କାମ ଦେଖୁନ୍। ଆଞ୍ଚଲର କାମ ଦେଖିଦେବେ। ତ ଆମକୁ ପୁରା ଏନ୍ତା ଡିଜାଇନ ମିଲୁଛେ ନାଇଁ? ହଁ। କେତେ କହିଲେ କି ପାସି ନେଲି? 2500। 2500 ଟଙ୍କା। କଲରଟେ ବି ଆସବା। କେନେ? ଆଚ୍ଛା, ଦେଖୁନ୍, ଇ ଡିଜାଇନରେ ଆପଣମାନକୁ ହଳଦୀ ରେଡ୍‌ରେ ମିଲୁଛେ, ତ ଇଟା ବି 2500 ପଡ଼ବା। ଏଇଟା ବି 2500 ପଡ଼ବା। 2500 ପଡ଼ବା। ଦେଖୁନ୍ କଲେକ୍ସନ୍। ତ ଇ ଶାଢ଼ୀ ନୁ ଆମେ ଭିଡିଓକେ କ୍ୱିଟ୍ କରୁଛୁଁ। କଲେକ୍ସନ୍ ଦେଖୁନ୍, ବହୁତଟେ ଦେଖା ହେଇଛେ, ଆଉ ଆହୁରି କଲେକ୍ସନ୍ ମାନେ ବାକି ଅଛେ। ଆର୍ ଇ ଫାଲେ ଦେଖୁନ୍, ଗୁଟା ଲାଇନଟା ବାକି ଅଛେ। ତ ଆଜ୍ଞା ଘରକୁ ଆଉ ବେଶୀ ହଇରାଣ ନାଇଁ କରୁ, ଏନ୍ତେ ଦୁର୍ବଳ ଲାଗୁଛେ। ତ ହଉ ଆଜ୍ଞା, ଜୁହାର। ଜୁହାର ଆଜ୍ଞା। ଆର୍ ବହିନ କନୁ ବି ଆମେ ବିଦାୟ ନେମା। ଜୁହାର ବହିନ।